ବେଟ୍ସି ଆର୍ ପୁଡ଼ି ସାରଲି। ଇଟା ଦେଖୁନ୍, ମୁଇଁ ଆଘ କେନ୍ଦୁ ଦୁଇଟା ଖାଏସିଁ, ତାପରେ ଯାଇକିରି ଆପଣମାନକର୍ ସାଙ୍ଗେ କଥା ହେସିଁ। ମତେ ଭଲ୍ ଲାଗ୍ସି କେନ୍ଦୁ, ଚାଁର୍, କୁସମ୍ ଖାଏବାର୍ ଲାଗି। ଜଙ୍ଗଲିଆ ଜିନିଷ୍ ମାନେ ବିନା ସାରରଟା ଖାଏଲେ ଭଲ୍ ଲାଗ୍ସି, ସେଥିର ଲାଗି ମୁଇଁ ଇଟା ଖାଇଦେସିଁ ଦୁଇଟା ଆଉ ବେଟ୍ସି। ଦେଖୁନ୍ କେତନି କେତେ ପଡ଼ିଛେ, ମୁଇଁ ଖେତେଲ୍ ଯାଉଛେଁ ଆଉ ବେଟିତେଲ୍ ଯାଉଛେଁ। ମୁଇଁ କିନି 10-12 ଦିନ୍ ହେଲାନ ଏନ୍ତା କୁଲେ ଲେଖାନ୍, ଅଧା କୁଲା ଲେଖାନ୍ ନେଇତେଲ୍ ଯାଉଛେଁ କିନି। ମୁଇଁ ସାବିତ୍ରୀ ବ୍ରତ ଦିନେ ମହାପ୍ରଭୁ ନ, ସେ ମହାପ୍ରଭୁ ଥି ଲାଗ୍ସି କିନି, ହେଥିର ଲାଗି ରଖ୍ମି ବୋଲିକରି ଭାବସିଁ ଆରୁ ବେଟି ନେଇଯାଏସିଁ। ଆଉ କିନି ସେଟାକେ ଆରମ୍ଭ କରିଦେସିଁ, ଖାଏସିଁ, 2 ଦିନେ ସାରିଦେସିଁ, ଶୁଖେଇ ଦେସିଁ, ରଖିଦେମି ବୋଲିକରି କିନି ଖାଇଦେସିଁ। ହେନ୍ତା କରସିଁ। ଆରୁ ଇଟା ଆଜିକା ଫେର୍ ଆସିତିନି, ଆର୍ ଗୁଟେ ଜିନିଷଟେ ଆପଣମାନକୁ ଗୁଟେ ରେସିପିଟେ ଦେଖାମି, ହେଥିର ଲାଗି ଇଟା ନେଇ ଆସିତିନି ଖେତ୍କେ। ଆମର୍ ଆଜ୍ଞା କହେନି କିନି ଆନିଦେବ, ଆନିଦେବ ବୋଇନି ଯେ କିନି ଇ ମାନେ କିନି କଧରିଆଟା ଏନ୍ତା କାଣା ଆନିଦେବ ବୋଲେ ନି ଆନିଦିଅନ୍। ଖାଲି ସାଙ୍ଗେ ଆଏବ ବୋଲେ ଇ ଲୋକ୍ ନେଇକରି ଯିବ। ଦେଖୁନ୍, ଏନ୍ତା କେନ୍ଦୁ କିନି ଇଟା ପୁରା ବାଟା ବାଟା ଅଛେ। ଆଉ ଆମର୍ ଖେତର୍ ବାଟା ବାଟା ଅଛେ ବି କିନି ଆନିଦେବ। କେନ୍ଦୁ ପଡ଼ିଥିଲା ଗୁର୍ଦୁଟେଗା ବସନ୍ ଆଉ ଏଖା ନି ନେଇଦିଅନ୍। ମୁଇଁ ଆଏଲେ ଯେନ୍ ଦିନେ ବେଟିକରି ନେସିଁ ସବୁଦିନ୍। ଆଉ ମୁଇଁ ଏକଲା ଖାଏସିଁ, ଏମାନେ କିଏ ନି ଖାଅନ୍, ଆମର୍ ଛୁଆମାନେ ବି କିଏ ନି ଖାଅନ୍। ଦେଖୁନ୍ କେତନି କେତେ ଗରେ ହେଇଛେ। ଆଉ ଯେନ୍ ପାଞ୍ଚ ସାତଟା ଗଛ୍ ଅଛେ କିନି ସବୁ ଗଛେ ଏନ୍ତା ଗରେ ହେଇଥିଲା, ସବୁ ସରିଗଲାନ। ଇ ଗୁଟେ ଗଛଟା କିନି କେତେ ଦିନୁ ପଡୁଛେ ଯେ କହନି ନ। ମୁଇଁ ଯେନ୍ ଦିନୁ ମହୁଲ୍ ବେଟୁଥିଲି କିନି ହେତେ ଦିନୁ ପଡୁଛେ ଯେ ପଡୁଛେ ନ। ଆଜିକା ନି ଖାଏ ପୁରା ଭାବେ, ଆଜିକା ଯେତେ ଖାଏମି ଖାଏମି, ଆଉ ନିହାତି ମୁଇଁ 21-30ଟା ଲେଖାନ୍ ଯତ୍ନେ ଶୁଖେଇ ଶୁଖା କରି ରଖ୍ମି ସାବିତ୍ରୀ ବ୍ରତର୍ ଲାଗି। ଆଉ ଆସ୍ମି କି ନି ଆସେ ଖେତ୍କି କେଜାନି, କେତନି କେତେ ଖରା କରୁଛେ। ଆଜିକା ଅଲଗା କାମରେ ଗୁଟେ ଆସିଛେଁ ବୋଲିକରି ହେଥିର ଲାଗି ଇଟା ଦେଖିଦେନି କେନ୍ଦୁ ବାଟେ ପଡ଼ିଛେ, ସେଥିର ଲାଗି ବେଟି ଦେସି। ହାଏ ଫ୍ରେଣ୍ଡ, ଜୁହାର, ଜୟ ମା ପାଟକେଶ୍ୱରୀ। ଆଶା କରୁଛେ ଆପଣମାନେ ସମସ୍ତେ ଭଲ୍ ଥିବେ ଆଉ ଆମେ ବି ଭଲ୍ ଅଛୁ। ମୁଇଁ ସୀତା ସ୍ୱାଗତ କରୁଛେ ଏଲବି ସମ୍ବଲପୁରୀ ବ୍ଲଗ୍କେ। ଆଜିକା କେନ୍ଦୁ ବେଟମା ଚାଲୁନ୍, ଆଉ କେନ୍ତା କେନ୍ଦୁ ପଡ଼ିଛେ ଦେଖୁନ୍। ଇଟା କିନି ପତର୍ ତୁଲି ନି ଆସ୍ବା ଯେ କିନି ପୁରା ଗରେ ହେଇଛେ କେନ୍ଦୁ। ଆଉ ଯେନ୍ ଦିନେ ପତର୍ ତୁଲି ଆଏଲେ ସବୁ ଇ କେନ୍ଦୁ ପତର୍ ଦେଖୁନ୍, ଇଟା ସବୁ ତୁଲି ଆସନ୍ କିନି। ହେଥିର ଲାଗି କେନ୍ଦୁ ଆମର୍ ଗଛଟା ନି ନ, ସବୁ ବୁହି ନି ଆସନ୍ କିନି। ଆଉ ଆଜିକା ବୁଲି ଆସିଥିନୁ। ଆଉ ଆର୍ ଗୁଟେ ଜିନିଷ୍ କାଣା ତୁଲମି ଆପଣମାନଙ୍କୁ ଦେଖାମି। ଆଘ କେନ୍ଦୁ ବେଟି ଦଉଁ, ଆଉ ଯେନ୍ ମାନେ ଖାଇବେ ବୋଲେ ଆସୁନ୍, କେନ୍ଦୁ ଖାଏମା। ଚାଲୁନ୍ ବେଟମା। ଦେଖୁନ୍, କେନ୍ତା ପାଚଲା କେନ୍ଦୁ ପଡ଼ିଛେ ଯେ। ଦେଖୁନ୍, କେତନି କେତେ କେନ୍ଦୁ ହେଇଗଲା। ଦେଖୁନ୍, କେତେ କେନ୍ଦୁ ପଡ଼ିଥିଲା ଯେ, ଆଉ ଅଧା କିନି ଶୁଖିଛେ, ଗୁର୍ଦୁଟେ ଶୁଖଲାଟା ପଡ଼ିଛେ। ଆର୍ ଜହ ଶୁଖାଟା ତ କେତନି କେତେ ପଡ଼ିଛେ, ମୁଇଁ ନି ବେଟି ନ, ଇଟା କଞ୍ଚା କଞ୍ଚାଟା ବେଟିଦେନି। ଆଉ ଏଟା ସେନ୍ ରେସିପି ବନାମା ଯେ ସେ ଫଲ୍ ଆପଣମାନେ ଜାନିପାରବେ କେଁ ଦେଖୁନ୍ ତ। ଆଉ କେଁ ଫଲ୍ ଯେ କମେଣ୍ଟ କରବେ। ମୋର୍ ଭିଡ଼ିଓ କେନ୍ତା ଲାଗ୍ବା ଲାଇକ୍ କରବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଯେନ୍ ମାନେ ନୂଆ ନୂଆ ଅଛନ୍ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ଇ ଫଲ୍ର ରେସିପି ଖାଇଛନ୍ କେଁ କମେଣ୍ଟ କରବେ। ଯାହାର ଆଡ଼େ ଗଛ୍ ତ ଅଛେ ସେମାନେ ଖାଇଥିବେ, ବାକି ଯାହାର ଆଡ଼େ ଇ ଗଛ୍ ନି ନ ସେମାନେ ନି ଖାଇଥିବେ। ଦେଖୁନ୍ ମୁଇଁ କେନ୍ଦୁକେ ଖାଇ ଖାଇ କରି ତୁଲୁଛେଁ। ଆଉ ଗୁର୍ଦୁ ପାଖେ ଅଛେ ଗଛ୍, ହେଲେ ଯେନ୍ ନି କହେସନ୍ କେଁ, ବିଡ଼ି ଠୁଟି ହେଲେ ଗଲା ଆରୁ ମୁନୁଷ୍ ବୁଠି ହେଲେ ଗଲା, ହେନ୍ତା କଥା। ଦେଖୁନ୍ ପାଖେ ପାଖେ ଅଛେ ଆରୁ ନି ପୁହଞ୍ଚି ପାରୁଛେଁ ମୁଇଁ। ଏଟା 2 ବର୍ଷ ହେଲାନ କିନି ଜହଟେ ନି ଆସ୍ବା, ନାହେଲେ କେତନି କେତେ ଫଲ୍ ଫଲ୍ସି। ଆଉ ଫଲ୍ ଫଲିଛେ ଯେ ଟିକେ ଛୋଟ୍ ଛୋଟ୍ ଅଛେ। ଦେଖୁନ୍, ମୁଇଁ ପୁହଞ୍ଚାବାରଟା କେହିନ୍ ଆଡ଼େ ନାଇନ, ସବୁ ଆଡ଼େ ଅଛେ ଏକା, କେନ ନି ପୁହଞ୍ଚି ପାରୁଛେଁ। ଆଉ ବାଡ଼ି ଧରିଛେଁ, ଛୋଟ୍ ବାଡ଼ିଟେ ଅଛେ ଇଟା ଯେ ହେଥିର ଲାଗି ଧରିଛେଁ। ବଡ଼୍ ବାଡ଼ି ହେଇଥିଲେ ତ ଗୁର୍ଦୁଟେ ଝାରି ଦେଇଥିତି, ବାକି ବଡ଼୍ ବାଡ଼ି ନିନ ମୋର୍ ପାଖେ, ହେଥିର୍ ଲାଗି ଛୁଆ ବାଡ଼ି ଗୁଟେ ତିନିଟା ଝାରୁଛେଁ। ଆମର୍ ଆଜ୍ଞା ଇହାନି ତୁଲମି ବୋଇଲେ ତୁଲ୍ ଦେତେନ, ହେଲେ ଆମର୍ ଆଜ୍ଞାକେ ମୋବାଇଲ୍ ଟିକେ ଧରେ ବୋଲଛେଁ, ଭିଡ଼ିଓ ଟିକେ କର ବୋଲିକରି। ହେଥିର ଲାଗି ଇଟା ମୁଇଁ ତୁଲବାର୍କେ ପଡୁଛେ, ନି ପାରୁଛେ ତୁଲି। ଦେଖୁନ୍, ମୁଇଁ କିଛି ଆନିନି ନେବାର୍ ଲାଗି, ହେଥିର ଲାଗି ଇଟା ଖୁଡା ଗୁଟେ ଟିପି ଦଉଛେଁ। ଆଉ ସେଟାକେ ଇଥିରେ କିନି ଗୁରସ୍ ବାହାରସି କିନି, ତାର୍ ଅଠା ହେଇଯାଏସି, ସେ ଢେଟିକେ କିନି ଛିଡ଼େଇ ଦେବେ ବୋଲେ ପୁରା ଗୁରସ୍ ବାହାରସି ଆରୁ କିନି ପୁରା ସେଟା କିନି ହାତ୍ ଚପ୍ ଚପ୍ କରସି। ହେଥିର ଲାଗି କିନି କେଥିନ୍ ପଲିଥିନ୍ଟେ ଆନମି ବୋଲୁଥିଲି କିନି ପାସରି ଦେନି ଆଉ ନି ଆନିନ। ହେଥିର ଲାଗି କିନି ସେ କରିଆ ଥିନ୍ ଧରିଥିଲେ ବି ହେତା ପୁରା ଏଥରର୍ କସ୍ କିନି କଲା ହେଇଯାଏସି, ହେଥିର ଲାଗି ଏଟା ପତର୍ ଥିନ୍ ଧରିକରି ନଉଛେଁ। ମୁଇଁ କିନି ଇଟା ଗରମ୍ ଗରମ୍ ଖାଇଲେ ମତେ ବଢ଼ିଆଁ ଲାଗ୍ସି, ଆଉ ମୁଇଁ ଭାଜି ଦେସି ଆଉ ଆଘୋ ଖାଇଦେସି। ଦେଖୁନ୍, ମୁଇଁ ଗାଧି ଗୁଧା କରି ଇଟା ଘରକେ ଆସିକରି ଗାଧି ଗୁଧା କରି ଘରକେ ଇଟା ପଲେଇ ଆସିଲିନ ଆର୍ ରେଡ଼ି ହେଲିନ। ଆଉ ଇଟା ମୋର୍ କାମ୍ ଆରମ୍ଭ କରିଦେଲିନ। ଇଟା ଉପରର୍ ଛାଲି ନିକେ ସବୁ ଛାଞ୍ଚି ଦେମା। ଏଟା ଛୋଟ୍ ଛୋଟ୍ ହେଇଛେ, ବଡ଼୍ ବଡ଼୍ ହେସି, ନି ହେବାର୍ ତାଲି ବଡ଼୍ ବଡ଼୍। ଆଉ ଏଟା ଛୋଟ୍ ଛୋଟ୍ ହେଇଛେ, ସବୁକେ କିନି ଇଟା ଛାଞ୍ଚି ଦେମା। ନେଲେ କିନି ଇଟା କଷା କରସି। ଆପଣଙ୍କର୍ ଗାଁ ମାନକୁ ହଉଛେ, ହେଉଥିବା, ବାକି ଯେନ୍ ମାନଙ୍କର୍ ଗାଁଥି ନି ହେବାର୍ ବୋଲେ ସେମାନଙ୍କୁ ଇଟା କହିଦେସି ଟିକେ ଦେଖେଁ। ଆଉ ଦେଖୁନ୍, ଇଟା ଉପରର୍ ଛାଲିକେ କିନି ସବୁକେ ଏନ୍ତା କରି ଛାଞ୍ଚି ଦେବେ। ଆଉ ଇ ଭିତରେ ଗୁଟେ କିନି ଫେର୍ ଗୁଟେ ମଞ୍ଜିଟେ ବାହାରସି। ଦେଖୁନ୍, ଇ ଭିତରେ ଗୁଟେ ମଞ୍ଜିଟେ ବାହାରିଛେ ଫେର୍ ଗା। ଏଟାକେ ଫେର୍ ପକେଇଦେବେ। ଆଉ ଏଥିରେ ଫେର୍ ଗୁଟେ ପୁର୍ଟେ ବାହାରିଛେ, ସେ ପୁର୍କେ ବି ପକେଇଦେବେ। ଆଉ ତାପରେ ଛୋଟ୍ ଛୋଟ୍ କରି କାଟିବେ ଏଟାକେ। ଏଇଟା ଛୋଟ୍ ଛୋଟ୍ କାଟିଦେମା ଆରୁ ଫେର୍ ଗା ଏଟାକେ ସିଝାମା। ଦେଖୁନ୍, ମୁଇଁ ଏଟା ଗୁଲେ ପାଏନ୍ ଧୁଇଦେନି ଆଉ କିନି ଏଟା ସିଝେଇଦେନି କୁକର୍ରେ। ମୋର୍ ଗ୍ୟାସ୍ ସରିଯାଇଛେ, ହେଥିର ଲାଗି ଏଟା ଏଥିନି ସିଝେଇ ଦଉଛେଁ। ଆଉ ଏଟା ସିଝି ଗଲାନ ବାଗିର୍ ଲାଗୁଛେ, ଟାଙ୍ଗୁଡ଼ି ଦେଖ୍ସି ଟିକେ ଜାନି ହେବା। ଦେଖିକରି ତ ଜାନି ନି ହୁଏ ସିଝିଲାନ। ତାପରେ ଏଟା ଉତରେଇ ଦେମି। ଆରୁ ଆମେ ଯେନ୍ତା କିନି ଉଝା ତୁନ୍ ଯେନ୍ତା ରାନ୍ଧସୁଁ, ମସଲା ବାଟ୍ସୁଁ, ଉଇଲ୍, ଲେସୁନ୍, ଜିରା, ମିର୍ଚା ଯେନ୍ତା ବାଟ୍ସୁଁ ହେନ୍ତା କରିଛେଁ। ଆରୁ ଚାଉଲ୍ ପୁରା ଯୁଡ଼େନ ହେଟା ବାଟିକରି ଆନିଛେଁ। ଏଟା ଛାନି ଛୁନା ଦେଲି ଆଉ ନୁନ୍ ହଲ୍ଦି ଦେଇଦେଲି। ଆରୁ ଇଟା କିନି ସେ ମସଲାକେ ଏଟା ଗୁଲେଇ ଦେମି। ଆର୍ ନୁନ୍ ହଲ୍ଦି ଦେଇଦେମି। ଆଉ ସବୁକେ ଗୁଲେଇ ଦେମି। ମତେ ତ ବଢ଼ିଆଁ ଲାଗ୍ସି, ଆମ ଘରେ ସଭେ ଖାଏସନ୍। ମୋର୍ ମା ଘରର୍ ବି ସଭେ ଖାଏସନ୍, ବହୁତ୍ ଲୋକ୍ ଖାଏସନ୍ ବଲୁନ୍ ତ। ଆଉ ବାକି ନି ବୁଝଲା ଲୋକ୍ ତ କିଜାନେ ନି କହେବାର୍ ତ କିଏ ଯେ ଇଟା ନି ଭଲ୍ ଲାଗେ କାଣା ବୋଲିକରି, ବାକି ସଭେ ଭଲ୍ ଲାଗ୍ସି ବଲସନ୍। ଆଉ ଏନ୍ତା ତାୱା ଥିନ୍ ଭାଜି ଦେବେ। ମୁଇଁ କିନି ରାନ୍ଧି ଦେଲିନ ପଖାଲ୍ ଭାତ୍ ଆରୁ ସେ ଜହ୍ନି ତରକାରୀ ମସଲା ଥିନ୍ କରିଦେଇଛେଁ ବଲୁନ୍ ତ ଜହ୍ନିକେ। ଆରୁ ଇଟା ନ କର୍ମି। ଖରା ମାସେ କିନି ଗରମ୍ ଭାତ୍ ଦାଏଲ୍ ତୁର୍ ରାନ୍ଧଲେ କିନି ସେ ରାତି ଖାଉଛୁ ଯେ ଭଲ୍ ନି ଲାଗ୍ବା, ରୁଟି ବି ଖାଉଥିନୁ ଯେ କିନି ଭଲ୍ ନି ଲାଗ୍ବା ବଏଲେ କିନି ଏତେ ବଲକେ ଇଟା ସବ୍ ପଖାଲ୍ ଭାତ୍ କରୁଛେଁ ସବୁଦିନ୍। ଦେଖୁନ୍ କେନ୍ତା ବଢ଼ିଆଁ ଦିଶଛେ। ଆଉ ମୁଇଁ ଏନ୍ତା ଭାଜି ସାଇଲେ କିନି ସବୁଦିନ୍ କିନି ଆଘୋ ଟିକେ ଆନ୍ସି ଆର୍ ଖାଏସି, ମତେ ବଢ଼ିଆ ଲାଗ୍ସି। କଦଲୀ ଭଜା ଗୁଟେ ଆର୍ ଇଟା କିନି ମତେ ଜହ ଭଲ୍ ଲାଗ୍ସି। ଟିକେ ଟେଷ୍ଟ କର୍ମା କେନ୍ତା ଲାଗୁଛେ ଯେ। ନୂଆ ଫଲ୍ ବଛ୍ର ଘାଏ। ଆମର୍ ଘରେ ଇହାଦେ ଲାଇନ୍ ପଲେଇ ଯାଇଛେ।